ଆପଣମାନେ ଦେଖି ପାରୁଥିବେ ଆଜ୍ଞା, ବହୁତ ଦିନ ଧରି ବର୍ଷାର ହେବାର ଯୋଗୁଁ ଘରଟା ପୁରା ଭାଙ୍ଗି ଯାଇছি। ଆର୍ ଆପଣମାନେ ଦେଖି ପାରୁଥିବେ ଘରର ଅବସ୍ଥା କେନ୍ତା ଅଛି। ସେ ଘରେ କେନ୍ସି ଜାଗା ନେନ ଯେ ଯେନ୍ଟା କି ସେନେ ନାଇଁ ଭାଙ୍ଗି। ଆଉ ଆପଣମାନେ ଦେଖି ପାରୁଥିବେ ସେନେ କେନ୍ତା କରି ସେ ପରିବାରର ଯେତେ ସଦସ୍ୟ ଅଛନ୍, କେନ୍ତା କରି ରହୁଥିବେ, ତାକର୍ ଦିନଟା କଟୁଥିବା କେନ୍ତା କରି। ଆମେ କହେମା, ପ୍ରଶାସନ ଏନ୍ତା ଘର୍ ଭାଙ୍ଗଲାଟାକେ ଦେଖିକରି ସେନ୍କେ ଜଲ୍ଦି ଘର୍ ଦେବାର୍ କଥା। ଆଉ ତାଙ୍କର୍ କହେବାର୍ ଅନୁସାରେ ସେମାନେ ବହୁତ ଦିନ ଧରିକରି ଘର୍ ଆସ୍ବା ଆସ୍ବା ବୋଲି ଟାକିଥିଲେ, ହେଲେ ଘର୍ କେଭେ ଆସି ନି ପାରବାର୍। ଏନ୍ତା କରି କରି ତାକର୍ ଦିନଟା ସରିଯାଇଛେ। ଲାଷ୍ଟରେ ଆପଣମାନେ ଇ ଘର୍ ଭାଙ୍ଗବାର୍ ଅବସ୍ଥାଟା ଦେଖି ପାରୁଥିବେ। ଆଶା କରି ରହିଥିଲେ, ସେ ଆଶା କରବାର୍ ହେଇକରି ରହିଯାଇଛେ ଘର୍ ଆସ୍ବା ଆସ୍ବା ବୋଲିକରି। ହେଲେ ପ୍ରଶାସନ କେଭେ ଦେଖବେ ଆଉ କେଭେ ତାକର୍ ଘର୍ ଦେବେ, ସେଥିର୍ ଚିନ୍ତାରେ ସେମାନେ ରହିକରି ଅଛନ୍। ଆର୍ ଆପଣମାନେ ଦେଖୁନ୍ ଯେ ଘରର ଅବସ୍ଥାଟା କେନ୍ତା କରି ଅଛେ, ଆଉ ଇ ପରିବାରରେ ଯେତେ ଜଣ ଅଛନ୍, ଇ ଘରେ କେନ୍ତା କରି ରହୁଥିବେ, କେନ୍ତା କରି ତାକର୍ ଦିନ କାଟୁଥିବେ, କେନ୍ତା କରି ରହୁଥିବେ, ସେଟା ଆମର୍ ପ୍ରଶାସନ ଜାନବାର୍ କଥା। ଗାଁକେ ଆସିକରି ତାଙ୍କର୍ ଘରକେ ଚେକ୍ କରି କରି ସବୁ ଦେଖିକରି ଘର୍ ଗୁଟେ ନିଶ୍ଚିତ ଦେବାର୍ କଥା, ଆମେ ଏତ୍କି ତାଙ୍କୁ କହେମା। ଆର୍ ଆପଣମାନେ ଦେଖି ପାରୁଥିବେ କେନ୍ତା ହିସାବରେ ଘରକେ ରଖାଯାଇଛେ, କାଁ କରି ବଏଲେ କେତେବେଲେ ବି ଘର୍ ପଡ଼ିଯିବା ବୋଲିକରି ଗ୍ୟାରେଣ୍ଟି ନାଇନ। ସେଥିର୍ ଲାଗି ବୋଲିକରି ସେମାନେ କନା କେନ୍ ପାଟି ଚନଖା ଗାଡ଼ି କରି ଘରକେ ରଖାଯାଇଛେ। କାଁ କରି ଅଚାନକ କେତେଲେ ପଡ଼ିଯିବା ବୋଲିକରି ସେନ୍ତା କରି ସେଟା ରଖାଯାଇଛେ, ନାଇଲେ ହେ ଘର୍ ବି ପଡ଼ି ସାରତାନ। ଆମେ ଏତ୍କି ଚାହୁଁଛୁ ଆଜ୍ଞା, ଘରକେ ଆସିକରି ଚେକ୍ କରିକରି ଆମକୁ ସରକାର ଘର୍ ଗୁଟେ ଜଲ୍ଦି ଦଉନ୍, ଆର୍ ଆମର୍ ରହେବାର୍ ଲାଗି ଜାଗା ବାଡ଼ି କିଛି ନାଇନ, ଘରକେ ଆସିକରି ଘରଟା ଆମକୁ ନିଶ୍ଚିତ ହିସାବରେ ଦଉନ୍।